ଅଛୁଁ ବର୍ତ୍ତମାନ ୟୁନିଟ୍ 1। ଇଟା ହେଲା ଆମର ଭୁବନେଶ୍ୱରର ମାର୍କେଟ। ଆଉ ଇନୁ ଆମେ ଯିମା ଉତ୍ତରା। ଉତ୍ତରାରେ ଅଛେ ଆମର ଧଉଳିଗିରି ଅଛେ। ତ ଆମର ନେକ୍ସଟ ହେନୁ ରୋଡ ହେବା ଉତ୍ତରାରୁ। ତ ଚାଲୁନ୍ ବାହାରମା, ସଫରକେ ଇନୁ କର୍ମା ଷ୍ଟାର୍ଟ। ଏବେ କର୍ମା, ହଁ। ତ ଆମେ ଅଛୁ ଇଟା ଭୁବନେଶ୍ୱର 1 ନମ୍ବର ମାର୍କେଟ, ଆଉ ଇନୁ ହେଲା ଉତ୍ତରା ହଉଛେ 9.5 କିଲୋମିଟର। ତ ଇଟା ହେଲା ଆମର୍ ଠକନା ଛକେ ଯିବାରେ ରାସ୍ତା, ପିଙ୍ଗରି କରି। Turn left. ତ ଆମେ ଜାଗାରେ ପହଞ୍ଚିବା ସିଧା ଆଗେ ହେଲା ଠକନା ଛକ। ଟ୍ରାଫିକ ତ ଇନୁ ଦିଶୁଛେ ଶାଗୁଆ, ତାହେଲେ ଆମେ ପାଖେ ଗଲେ ହେଇଯିବା ଲାଲ। ତ ଇଟା ହେଲା ଆମର୍ କଳ୍ପନା ସ୍କୋୟାର, ଯେନ୍ଟା କି ହେଲା କଳ୍ପନା ଛକ। ଆମେ ଇନୁ କଟ୍ମା ରାଇଟ୍, ରାଇଟ୍ କାଟ୍ଲେ ସିଧା ପଲାମା ଆମର୍ ଭୁବନେଶ୍ୱର ପୁରୀ ରାସ୍ତାରେ ପଲାମା। କଳ୍ପନା ଛକରୁ ଆର୍ ଆମର୍ ଉତ୍ତରା ଅଛେ ଇନୁ 6 କିଲୋମିଟର। ଇନୁ 3 କିଲୋମିଟର ଗଲେ ପଡ଼ବା ଆମର୍ ପୁରୀ ବାଇପାସ୍। ଆଉ ଇନୁ 3 କିଲୋମିଟର ଯିମା, ତାପରେ ପୁରୀ ବାଇପାସ୍ କାଟ୍ମା ରାଇଟ୍, ଆଉ ଯିମା ଉତ୍ତରାକେ। ଆମେ ପହଞ୍ଚି ଗଲୁନ ଆମର ଲୋଡ଼ିଂ ପଏଣ୍ଟରେ। ଇନୁ ଲୋଡ଼ ହେବା, ଆମର କେମିକାଲ ମାନେ ଲୋଡ଼ ହେବା। ତ ପହଲା ଯେଉଁ ଗଧା ପଧା କରିଦେମା, ଖାନା ପିନା ଟିକେ କରିଦେମା, ଆଉ ଯିମା ଆମର୍ ବୁଲି। ଆମର୍ ଲୋଡ଼ିଂ ପଏଣ୍ଟରୁ ଧଉଳିଗିରି ଅଛେ ମିନିମମ୍ 4.5 କିଲୋମିଟର। ତ ଆମର୍ ପାଖେ ଅଛେ ଏୟାରପୋର୍ଟ, ଆର୍ ଏରୋପ୍ଲେନ୍ ମାନେ ବି ପାଖେ ପାଖେ ସବୁ ଯାଉଛନ୍। 5 ମିନିଟ୍, 10 ମିନିଟ୍ ଗୁଟେ ଗୁଟେ ଏରୋପ୍ଲେନ୍ ମାନେ ସବୁ ଯାଉଛନ୍। ଇଟା ଆମର୍ ଗାଡ଼ି ଯେନ୍ ଜାଗାରେ ଲୋଡ଼ିଂ ହେଇଛେ, ସେ ଜାଗାରେ ମୁଇଁ ଆମର୍ ଧଉଳିଗିରି ଯିବାର୍ ଲାଗି ବୁକ୍ କରିଥିଲି ଅଟୋ। ଆଉ ଅଟୋର କଷ୍ଟ ହେଲା ମିନିମମ୍ 65 ଟଙ୍କା ୱାନ୍ ସାଇଡ଼୍ ଯିବାର୍ ଲାଗି। ଇଟା ମୁଇଁ ଅନଲାଇନ୍ ବୁକ୍ କରିଥିଲି। ଆମର୍ ଧଉଳିଗିରି ଅଛେ, ପାହାଡ଼ ଉପରେ ଅଛେ, ତ ପାହାଡ଼କେ ଚଢ଼ବାର୍ ଲାଗି ଇଟା ଅଛି ଆମର୍ ଛୋଟେ ଘାଟି। ଘାଟି ସାଇଡ଼୍ରେ ବହୁତ ଗଛ ମାନେ ଲାଗିଛେ ଇଟା। ଆମର୍ ଗାଡ଼ି ପାର୍କିଂରୁ ଉପରକେ ଯିବାର୍ ଲାଗି ସିଢ଼ି ଅଛେ ଇଟା। ତ ଇ ସିଢ଼ିରେ ଯିମା ଉପରକେ, ଆର୍ ଉପରେ ଅଛେ ଆମର ଧଉଳିଗିରି। ଫାଇନାଲି ଆମେ ପଲେଇ ଆସ୍ନୁ ଉପରକେ ଇଟା। ୱାଓ, ନଜାରା ହେ। ଉପରେ ଆମର ଶିବ ମନ୍ଦିରଟେ ବି ଅଛେ ଇଟା। ଆଜି ତ ଦର୍ଶନ ନି କରି ହେନ, ଫେର୍ ଯଦି ନେକ୍ସଟ ଟାଇମ୍ କେବେ ଆସ୍ମା ବେଲେ ଦର୍ଶନ କର୍ମା। ଇଟା ହେଲା ଆମର ଉପରୁ ସବୁ ସାଇଡ଼ର ନଜାରା ମାନେ। ଇଟା ହେଲା ଆମର ଧଉଳି ଛକ୍। ଅଟୋ ବାଲା ଆମକୁ ଆସ୍ଲା, ବସାଇଦେଲା। ଆଉ ଆମର ଦିନ ଗାଡ଼ି ଦିନ ବୁଲି ରାସ୍ତା। ଇଟା ରାସ୍ତା। ତ ଇନୁ ଆମକୁ ତାର୍ ସାଇଡ୍ ଯିବାର୍ ଲାଗି ପଡ଼ବା। ସିଧା ଗଲେ ଯିବେ ପୁରୀ, ଆର ପଛଟା ଅଛେ ଭୁବନେଶ୍ୱର। ରାତିର୍ ଟାଇମ୍ ହେଇଛେ 8:05, ଆର୍ ଆମେ ଇନ ଅଟକିଛୁଁ ଇଟା ଟିଫିନ୍ ଖାଇବାର୍ ଲାଗି। ତ ଟିଫିନ୍ ଦୁକାନ ଅଛେ ଏପଟେ। ଖୋର୍ଦ୍ଧାରୁ 5-7 କିଲୋମିଟର ଆଗେ ଅଛେ ଇଟା। ଇଟା ହେଲା ଟିଫିନ୍ ଦୁକାନ। ତ ଆମର ଟିଫିନ୍ ଖାନା ବି ସରିଗଲା। ନନଷ୍ଟପ୍ ପଲାମା ସିଧା, ଖାମା ବେଲେ ଦଶପଲ୍ଲା ଡେଗଲେ ଖାମା। ଇନୁ ଦଶପଲ୍ଲା ହେଲା 100 କିଲୋମିଟର। ତ ଇହାଦେ 100 କିଲୋମିଟର ନନଷ୍ଟପ୍ ପଲାମା। 10-11 ବଜେ ପାଖାପାଖି ଯେନ ଢାବା ପାମା, ସେନ ଖାମା। ତ ଚାଲୁନ୍। ଆମେ ଦଶପଲ୍ଲା କ୍ରସ୍ କରି ସାରିଲେନ। ଆଉ ଇଆଡ଼େ ଆଜି ସକାଳ ହେଇଥିଲା, ଧୁକା ବତାସ ବହୁତ ବହୁତ ହେଇଥିଲା। ତ ରାସ୍ତାରେ କେତେ କେତେ ଗଛମାନେ ସବୁ ଭାଙ୍ଗିକରି ପଡ଼ିଯାଇଛି। ଏଇଟା ଆପଣମାନେ ସବୁ ଦେଖିପାରୁଥିବେ, କେତେ ବଡ଼ ବଡ଼ ଗଛମାନେ ବି ପଡ଼ିଯାଇଛି। ଆମେ ଅଛୁ ବର୍ତ୍ତମାନ ଛକରେ, ରାତି ଇନୁ ଆମେ ଶୋଇଥିନୁ। ଚାଲୁନ୍ ବାହାରି ଯିମା ଇନୁ ସିଧା କେସିଙ୍ଗା, ଡାଇରେକ୍ଟ କେସିଙ୍ଗା, ବଲାଙ୍ଗୀର ହେଇକରି କେସିଙ୍ଗା। ତ ଆମେ ପହଞ୍ଚି ଗଲୁନ କେସିଙ୍ଗା। ଏଟା ହେଲା ବିଜୁ ପଟ୍ଟନାୟକ କ୍ରୀଡ଼ା ଭବନ ଆଗରେ ଅଛୁଁ। ଆଉ ଆମକୁ ଆଉଛନ୍ ନେଇ କେନ୍ତା କି ବେଲେ କେନ୍ ଜାଗାରେ ତ ଖଡ଼ି ହେବା ଆମେ ନି ଦେଖି। ତ ମୁଇଁ କହେନି, ଇନକେ ଆମକୁ ନେଇ ଆସ ବୋଲି କହେନି। ତ ଆଉଛନ୍, ଦେଖୁନ୍, ଆସୁନ୍, ଯିମା କେନ୍ ଜାଗାରେ ଖାଲି କର୍ମା ଯେ। ତ ଏଇଟା ହେଲା ଗ୍ଲୋବାଲ ଟ୍ରାନ୍ସପୋର୍ଟର। ଦେଖୁଛନ୍ କେତେ କାମ କରା ପଡ଼ିଛେ ଯେ।